ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ତ ୱେଲକମ୍ କରୁଛେଁ ଲିପା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନଙ୍କୁ ବହୁତ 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 ସ୍ୱାଗତ, ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍। ଆଉ ମୁଇଁ ଗୁଟେ ରିକ୍ୱେଷ୍ଟ କରୁଛେଁ, ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଭିଜିଟ୍ କରିଛନ୍, ତ ମୋର୍ ଚ୍ୟାନେଲ୍‌କେ ଗୁଟେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓଟା ଯଦି ପସନ୍ଦ ଲାଗ୍‌ବା ହେଲେ ଗୁଟେ ଲାଇକ୍ କରିଦେବେ। ତ ଫ୍ରେଣ୍ଡ ମାନେ, ଏଟା ମୁଇଁ ଗାଧି ବୁଡ଼ି ସାଇଲିନ। ଆଜ୍ ମୁଡ଼୍ ମୁଡ଼ା ଭିଜା ଭୁଜା କରି ଗାଧିଛେଁ। ଡେଲି ନି ଭିଜାଏ ମୁଡ଼୍ ମୋର୍, କାଁଜେ ବେଲେ ମତେ ଟିକେ ଥଣ୍ଡା ହେଇଯାଏସି ତ। ଆଉ ସିଜନଟା ବି ଇଟା ଚେଞ୍ଜ ହେଇଛେ, ମାନେ ଖରାରୁ ଇଟା ବର୍ଷା ତ ନୁହେଁ ଆସେ, ବାକି ବର୍ଷା ହେଇଛେ 4-5 ଦିନର ଲଗାତାର ବର୍ଷା ହେଲା, ମାନେ ବହୁତ, ମାନେ ପ୍ରାୟ ଡିଷ୍ଟ୍ରିକ୍ଟରେ ବର୍ଷା ହେଇଛେ କଣ୍ଟିନ୍ୟୁ 4 ଦିନ କେତେ। ତ ଆମର୍ ଆଡ଼େ ବି ବର୍ଷା ହେଇଛେ। ଆଉ ଏଟା 4-5 ଦିନରେ ମୁଡ଼୍ ନି ଭିଜେଇ, ଆଉ ମାନେ ଚିକେନ୍ ଫିକେନ୍ ବି ଖାଇ ଦେଇଥିଲି, ତ ପୂଜା ପାଠ କରବାର୍ ଲାଗି ହେଲେ ମୁଡ଼୍ ଭିଜି କରି ଗାଧବାର୍‌କେ ପଡ଼୍‌ସି। ତ ଏଟା ମୁଡ଼୍ ଭିଜେ ଭୁଜା କରି ଗାଧିଛେଁ। କାଲି ଟିକେ ଚିକେନ୍ ଖାଇ ଦେଇଥିଲି। ଆଉ ଆଜ୍ ବି ମାନେ ମାଛ ମାରିଥିଲେ। ଆମର୍ ଘର୍ ସାମ୍ନାରେ ଗୁଟେ ଝରା ଘର୍ ଅଛନ୍, ମାରସନ୍ ସେମାନେ। ଆଉ ଏଇଟା ଆମର୍ ନଦୀଟା ବଢ଼ିଛେ ବେଲେ ମାଛ୍ ବି ମାନେ ବେଶୀ ହେସନ୍ ବର୍ଷା ମାସେକ ତ। ବେଲେ ଏଇଟା ମାରିଛନ୍ ମାଛ୍ ବେଲେ ରଖବ କାଏଁ ବୋଲି ଘରକେ କହି ଆସିଥିଲେ, ତ ରଖିଛନ୍, ମୋର୍ ଦେଢ଼ ଶାଶୁର୍ ଆନିଛନ୍ ମାଛ୍। ତ ଆଜ୍ ମାଛ ରାନ୍ଧବି ମୁଇଁ। ଆଉ ଆଜ୍ ସଣ୍ଡେ ଆଏ, ଆଉ ସଣ୍ଡେ ଦିନେ ପ୍ରାୟ ଆମର୍ ଘରେ ନନଭେଜ୍ ହେସି, ମାଛ ନି ହେଲେ ଚିକେନ୍। ତ ବାବୁର୍ ବାପାର ବି ଆଜି ଅଫ୍ ଅଛେ, ଆଉ ଆଜି ଟିକେ ମାନେ ବୁଲି ବୁଲା ଯିବାର୍ ଲାଗି ମାନେ କହେମି ବୋଲି ଭାବୁଛେଁ, କାଣା କହେବି ଯେ ଦେଖମା। ବହୁତ ଦିନୁ କହୁଛେଁ, ଚାଲ ଟିକେ ବୁଲି ଆଏମା, ଫରେଷ୍ଟ ପାର୍କ ଆଡ଼ୁ ବୁଲି କରି ଆସ୍‌ମା। ଘରେ ଥିଲେ ଟିକେ ବୋର୍ ଲାଗ୍‌ସି, କେତେ ଘରେ ରହେବ? ଘରେ ରହେବ, ରନ୍ଧା ବଢ଼ା କରବ, ମାନେ ହେଇ କାମ୍ କରି କରି କିନି ଟିକେ ବୋର୍ ଲାଗ୍‌ସି। ତ ଘରୁ ଟିକେ ବାହାରବାର୍ କଥା, ମାନେ ବୁଲି ଚାଲି କରି ଆଇଲେ ମାଇଣ୍ଡଟା ବି ଟିକେ ଫ୍ରେଶ୍ ଲାଗ୍‌ସି। ନହେଲେ ଘରେ ଥିବ, ହେଇଟା କରୁଥିଲେ କିନି ଟିକେ ଚିଡ଼ଚିଡ଼ା ହେସି। ତ ଆଜକା ଟିକେ ବୁଲି ଯିମା ବୋଲି ମୁଇଁ ଭାବୁଛେଁ। ତ ଯଦି ଯିବି ହେଲେ ମୁଇଁ ଆପଣମାନଙ୍କୁ ଭିଡ଼ିଓଟା ସେୟାର କରିବି। ତ ନାସ୍ତା ନୁସ୍ତି ତ ସାରି ଦେଲିନ ଏବେ। ତ ଚାଲୁନ୍ ତେବେ ରନ୍ଧା ବଢ଼ା କର୍ମା। ଏଟା ଦେଖୁନ୍ ତ, ମୁଇଁ ପଲେଇ ଆସ୍‌ଲି ରନ୍ଧା ଘରକେ, ଆଉ ଏଟା ମୁଇଁ ମାଛ୍‌କେ ଭାଜୁଛେଁ। ଆଗରୁ ହଲ୍‌ଦି ନୁନ୍ ସାନି କରି ରଖି ଦେଇଥିଲି ମୁଇଁ। ଏଟା ବାପା କାଟି ଦେଇଥିଲେ ମାଛ୍। ଆଉ ଏଟା କିନି ରବିବାର ଦିନର୍ ଭିଡ଼ିଓ ଏ, ବାକି ସୋମବାର ଦିନ ମୁଇଁ ଅପଲୋଡ଼ କରୁଛେଁ। ଆଉ ଏଟା କିନି ବାବୁ ଛୁଆ ଆଉ ଆମର୍ ସାନ୍ ନନୀ, ମାନେ ମୋର୍ ସାନ୍ ନନ୍ଦ ନି ଖାନ୍ ମାଛ୍ ବେଲେ ମୁଇଁ ତାକର୍ ଲାଗି ଏଟା ଅଣ୍ଡା ରାନ୍ଧବି ବୋଲି ଏଟା ଆଲୁକେ କାଟୁଛେଁ ସିଝାବାର୍ ଲାଗି, ଆଲୁ ଆଉ ଅଣ୍ଡାକେ ସିଝାବାର୍ ଲାଗି। ବାବୁ ଛୁଆ ଆଘ ଖାଉଥିଲା ମାଛ୍, ବାକି ଥରେ କଣ୍ଟା ବାହାରଲା ବେଲେ ସେଦିନୁ ଆଉ ନି ଖାଏବାର୍ ସେ ମାଛ୍, ବେଲେ ତାର୍ ଲାଗି ଆଉ ନନୀର୍ ଲାଗି ଅଣ୍ଡା ରାନ୍ଧି ଦେସି। ଆଉ ଏଟା ଛୋଟ୍ ମାଛ୍ ବି ଆନିଥିଲେ, ବେଲେ ଏଟା ମୁଇଁ ତାୱାରେ ଫ୍ରାଏ କରିଦଉଥିଲି। ତାର୍ ପରେ ଏଟା ମସଲା ଟିକେ ଗ୍ରାଇଣ୍ଡିଙ୍ଗ କଲି ତୁନ୍ ରାନ୍ଧବାର୍ ଲାଗି। ଆଉ ଏଟା ମୁଇଁ ଖୁଲି ଖୁଲା କରି ଗ୍ରାଇଣ୍ଡରକେ ରଖିଦେବି, ବାହାରେ ରହିଲେ ମଇଲା ହେଇଯିସି। ତ ଏଟା ମସଲା ପିସି ସାରଲି। ଆଉ ଅଣ୍ଡାକେ ଇଟା ରାନ୍ଧୁଛେଁ। ଏଟା କିନି ତେଲ୍ ଟିକେ ରହିଯାଇଥିଲା, ଯେନ୍ଥି ମୁଇଁ ଅଣ୍ଡା ରଖିଥିଲି ସେ ଖୁରିଥି। ତ ଏଟା ତେଲ୍ ଗିରା ଏଟା ଫୁଟୁଛେ, ଦେଖୁନ୍ ଛିଟକୁଛେ, ଭାଜୁଛେଁ ବେଲେ ଅଣ୍ଡାଟା। ଏଟା ମୁଇଁ ମାଛ୍ ସିଆଡ଼େ ବସେଇ ଦେଇଛେଁ, ସେଥିର୍ ଭିଡ଼ିଓଟା ନି ବନେଇ ମୁଇଁ। କାଣା ଗୁଟେ ହେଲା ବେଲେ ମୁଇଁ ଭିଡ଼ିଓ ବନେଇ ନି ପାରଲି। ଆଉ ଏଇଟା ଦେଖୁନ୍, ଏଇଟା ଅଣ୍ଡାଟା ରାନ୍ଧୁଛେଁ, ଇଆଡ଼େ ମୁଇଁ ମସଲା ଭାଜୁଛେଁ। ଏଇଟା ହଲ୍‌ଦି, ନୁନ୍ ଆଉ ମାନେ ମିଟ୍ ମସଲା ଟିକେ ଦେଇଛେଁ। ଆଉ ଏଇଟା ମୁଇଁ ଭାଜି ଦଉଛେଁ। ତ ସାନ୍ ନନୀ ଆମର୍ ଘରେ ନି ଥାଇ, ଝାରସୁଗୁଡ଼ା ନେ ଥିଲେ, ତ ଆସିଛନ୍ ଇଟା, ବେଲେ ଇଟା ତାକର୍ ଲାଗି ଆଉ ବାବୁର୍ ଲାଗି ରାନ୍ଧୁଛେଁ ମୁଇଁ ଅଣ୍ଡା। ଦୁହି ଲୋକର୍ ଲାଗି ଦୁଇ ଦୁଇଟା, ବେଲେ ଇଟା ଗୁଟେ ଖାଇଲେ ନନୀ, ଆଉ ଗୁଟେ ରଖିଦେଇଥିଲେ ରାତିର୍ ଲାଗି, ବାକି ରାତି ବି ନି ଖାଇ ରଖିଦେଇଥିଲେ, ବେଲେ ଆଏଜ୍ ଖାଇଛେ ସେ, ମାନେ ଆଏଜ୍ ସୋମବାର ଦିନେ ଖାଇଛେ ସେ ଅଣ୍ଡାଟା। ଏଇଟା ଭଏସ୍ ଓଭରଟା ମୁଇଁ ଆଏଜ୍ ଦଉଛେଁ ସୋମବାର ଦିନେ, ଭିଡ଼ିଓଟା ଏଇଟା ରବିବାର ଦିନରେ। ଏଟା ପାଏନ୍ ଟିକେ ଦେଇଦେଲି ଆଉ ମୁଇଁ ବଲକେଇ ଦେବି। ତ ଦେଖୁନ୍, ଏଟା ଦେଖୁନ୍, ମୁଇଁ ମାଛ୍ ବସେଇଛେଁ, ଆଉ ଇଆଡ଼େ ଅଣ୍ଡା ବସେଇଛେଁ, ଆଉ ଇଆଡ଼େ ମାଛ୍ ଫ୍ରାଏ କରି କରି ରଖି ସାଇଡ଼୍ ଦେଲିନ ମୁଇଁ। ତ ରନ୍ଧା ରୁନ୍ଧି ସାରଲି, ଆଉ ଇଟା ମୁଇଁ ଭାତ୍ ବାଢ଼ି ଦଉଛେଁ ତିନି ମା ଝି ଲାଗି। ମୋର୍ ଡେଢ଼ ଶଶୁର୍ ନି ଥାଇ କାହିଁ ଗୁଟେ ଯାଇଥିଲେ, ଆଉ ବାପା ବାସି ଯୁଡ଼େ ଖାଇଥିଲେ, ପଛେ ଖାଇବି କହେଲେ। ବେଲେ ଇଟା ତିନି ମା ଝି ଲାଗି ମୁଇଁ ଭାତ୍ ବାଢ଼ି ଦଉଥିଲି। ଇଟା ଭାତ୍ ଯୁଡ଼େ ପଡ଼ିଗଲା ବେଲେ କିନି ଇଟା ସଙ୍କଲୁଥିଲି। ଏଟା ଦେଖୁନ୍, ଆମର୍ ସାନ୍ ନନିଆ, ତ ମାନେ ମୋର୍ ସାନ୍ ନନ୍ଦ। ଏଟା +2 ଏକ୍ଜାମ୍ ଦେଇଛନ୍, ମାନେ ରିଜଲ୍ଟ ବାହାରଲାନ, ପାସ୍ ବି କରିଛନ୍। ଆମର୍ ଗାଁଥି କେନ୍ତା ଫାଲ୍ ଫାଲ୍ ହେଇଛେ ଦେଖୁନ୍, ମାନେ କିନି ଇନର୍ ମାଏଟ୍‌ଟା ପୁରେ ଭଲ୍ ନି କହେସନ୍, ମାନେ ପ୍ରାୟ ସମସ୍ତଙ୍କର୍ ଘର୍ କିନି ଏନ୍ତା ଫାଲ୍ ଫାଲ୍ ହେଇଯାଇଛେ। ତ ଏଟା କେନ୍ତା ଗେପ୍ ହେଇଯାଇଛେ ଦେଖୁନ୍, କାନ୍ଥି ଦରାନୁ ଏନ୍ତା ପ୍ରାୟ ମାନେ ଫାଲ୍ ଫାଲ୍ ହେଇଯାଇଛେ। ମାନେ ଘରଟେ ବନାବ କେଡ଼େ କଷ୍ଟେ ମଷ୍ଟେ, ଆଉ କିନି ଏନ୍ତା ଫାଲ୍ ଫାଲ୍ ହେଇଗଲେ ବଡ଼ା ବାତ୍ସି କିନି କହ ତ। ଆଉ ଏଇଟା ହଉଛନ୍ ମୋର୍ ବଡ଼୍ ନନ୍ଦ, ଏଟା ବଡ଼୍‌ଟା। ଏଟା ଭାତ୍ ବାଢ଼ୁଥିଲି ବେଲେ ଦେଇ ଲାଗୁଥିଲେ, ମା ଘରକେ ହେଟା ଦେଇଥିଲେ ବେଲେ ହେତେ ନି ଖାଏଁ ବଏଲେ, ବେଲେ ଏଇଟା ରଖି ଦଉଛନ୍ ଅଧା। ତ ଫ୍ରେଣ୍ଡ ମାନେ ଦେଖୁନ୍, ଆମେ ଏଇଟା ଆସିଛୁ କୁଚିଣ୍ଡାର ଫରେଷ୍ଟ ପାର୍କ। ତ ବାବୁ ଦୁଲି ଝୁଲବାର୍ ଲାଗି ପୁରା ଏକ୍ସାଇଟେଡ୍ ହେଇଗଲାନ ବହୁତ। ଚାଲ୍, ଚାଲ୍, ଯିମା, ଦୁଲି ଝୁଲମା, ଚାଲ୍। ତ ଆମେ ଆସିଛୁ ଏଇଟା ଫରେଷ୍ଟ ପାର୍କ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ଏନେ କାଁ କାଁ ଅଛେ ଯେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହଁ, ଚାଲ୍, ଚାଲ୍, ଚାଲ୍। ବାବୁକେ ଦେଖୁନ୍, କେନ୍ତା ଦୌଡ଼ି ଗଲାନ ଆଜି ବସବାର୍ ଲାଗି। ଏଟା ଦେଖୁନ୍, ବାବୁ ଆଉ ଏଇଟା କେନ ନନି ଛୁଆ ଗୁଟେ ଏଇଟା ବସିଛନ୍ ଆଉ କିନ୍ଦ୍ରୁଛନ୍ ଏଇଟା ବତକ୍ ଥି। ତ କୁତେଲ୍ ଗଲା କି ଖାଲି ଥିଲା କି ଇଥି ବସବି ବଏଲା, ଆଉ ଏଇଟା ବସିଛେ ଆଉ କିନ୍ଦ୍ରୁଛେ। ଆଉ ଏଇଟା ଆମର୍ ଯିବାରଟା କିନି ଏଇଟା ଦୁଇଥର ହେଲାନ ଫରେଷ୍ଟ ପାର୍କକେ। ତ ବାବୁ ଆର୍ ଥରେ ବି ବସିଥିଲା, ତାର୍ ପରେ ମୁଇଁ ଗଲି ଆଉ ଏଇଟା ଦୁଲି ଥି ଘାଏ ଝୁଲେଇ ଦଉଛେଁ, ଆସ୍ତେ ଆସ୍ତେ ପଡ଼ି ପୁଡ଼ା ଭାଲି ଯିବା ବୋଲି। ତାର୍ ପରେ ଏଇଟା ଦେଖୁନ୍, ଏକ୍ସରସାଇଜ୍ କରବାର୍ ଲାଗି ବି ଅଛେ, ତ ତାର୍ ବାପା ଏଇଟା ଟିକେ କରୁଥିଲେ, ତ ମୁଇଁ ବି କଲି, ବାକି ଭିଡ଼ିଓ ନି ବନେଇ, ଭଲ୍ ଲାଗଲା। କେତେ ପଛେ ରହିଯାଇଛନ୍ ଦେଖୁନ୍, ମାନେ ଯେନ୍ତି ବି ଯାଅ କିନି ତାକର୍ ଅଫିସ୍‌ର ମାନେ ଏନ୍ତା ଫୋନ୍, ମେସେଜ୍, ଇମେଲ୍ ଆଉଥିସି ଯେ କିନି ପୁରା ପାଗଲ୍ ହେଇଯିବ। ତ ଦେଖୁନ୍, ପୁରା ହରା ଭରା ସିନ୍, ପୁରା ମସ୍ତ ଲାଗୁଛେ। ଥରେ ଥରେ ଆସବାର୍ କଥା ଏନ୍ତା ବୁଲି, ପୁରା ମାଇଣ୍ଡ ଫ୍ରେଶ୍। ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ ତ। ହଁ, ହଁ, ଯାଉଛେଁ। ବାବୁ ଛୁଆ ଡାକୁଛେ ମତେ, ଆଗେ ଆଗେ ପଲଉଛେ ସେ ଆଉ ମତେ ଡାକୁ। ଏଇଟା ଦେଖୁନ୍, ଆମର କୁଚିଣ୍ଡା ଲେଖା ହେଇଛେ, ଫରେଷ୍ଟ ପାର୍କଟା ଏଇଟା କୁଚିଣ୍ଡା ନେ ଅଛେ, ଯେନ୍ଟା କି ଆମର୍ ନୁ ପଡ଼୍ସି 15 କିଲୋମିଟର। ଏନେ ବସ୍ମା ତ? ହାଇ। ହାଇ। ବାବା, ହାଇ କର। ହାଇ। ହାଇ। ଗୁଡ୍ ଇଭିନିଂ, ଗୁଡ୍ ଇଭିନିଂ କର। ଗୁଡ୍ ଇଭିନିଂ, ଗୁଡ୍ ଇଭିନିଂ କର। Good evening. Good evening. ତୁଇ କହିଦେ ବେଟା। Good evening. ମୁଇଁ କେନେ ବସିବି? ଆସ, ଆସ। ଚାଲ୍, ଚାଲ୍। ଆମେ ଦୁଇ ଜଣ ମୋଟା ମୋଟା ଅଛୁଁ, ବାକି ମୋର୍ ଛୁଆଟା, ମାନେ ଆମର୍ ଛୁଆଟା ପତଲାଟା। ଲୋକମାନେ କହେସନ୍ ଛୁଆଟା କେନ୍ତା ପତଲା ବୋଲି। ବାକି କାଁ କରବ କହ, ମାନେ ତାର୍ ଦେହେଟା ନି ଲାଗବାର୍, ଖାଇଲେ ପିଇଲେ ବି, ଆଉ ହେତେ ଖାଏ ବି ନି ସେ ଛୁଆ। ମାନେ ଫରେଷ୍ଟ ପାର୍କ ମାନେ ବାଛି ନୁହେଁ, ବାଛି ମାନେ ବାଛି କରି ନି ଖାଏ, ବାକି ଖାଏସି, ସବୁଟା ଟିକେ ଟିକେ ଖାଏସି। ଜହ ଜହ ଖାଏତା ହେଲେ ଟିକେ ମୁଟାତା ହେଲେ। ମା ପଲା। ମା, ମା ପଲା, ମା। ପଲା। ପଲା, ମା। ଗିଲି ଦେବା। କେଚରା ପକାସନ୍ ଗୋ ବେଟା। ଏଟା ଦେଖୁନ୍ କେନ୍ତା ଗଛ୍ ମାନେ ଅଛେ, କେନ୍ତା ଫୁଲ୍ ଗଛ୍ ମାନେ ବି ଅଛେ। ଚାରିଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଭିଉ, ପୁରା ଦେଖବାର୍ ଲାଗି ଭଲ୍ ଲାଗୁଥିଲା। ଆଉ ଖରା ବି ଟିକେ ଟିକେ ଦଉଥାଏ, ଗହଦି ଯାଉଥାଏ ପୁରା। ଏଟା ଦେଖୁନ୍, ଏଟା ସକାଲେ ଘାଏ, ସନ୍ଧ୍ୟାନେ ଘାଏ, ମାନେ ଆମର୍ ପାଖେ ଥିତା ଯଦି ହେଲେ କିନି, ଆମର୍ ଗାଁରେ ଥିତା ହେଲେ କିନି, ମୁଇଁ ପୁରା ସକାଲେ ଘାଏ, ବେଲବୁଡ଼େ ଘାଏ ଯିତି ଆଉ ଚାଲି ବୁଲି କରି ଆଇତି। ବହୁତ ବଢ଼ିଆ ଲାଗତା, ପୁରା ମାଇଣ୍ଡ ପୁରା ଫ୍ରେଶ୍, ପୁରା ରିଲାକ୍ସ ଲାଗତା। ତାରପରେ ଇଟା ଆମେ ବୁଲନୁ ଟିକେ ଆଉ ଆସିଗଲୁ। ଇଟା ଘରକେ ଯିବାର୍ ଲାଗି କଲୁ। ଇଟା ଗାଡ଼ି ନିକେ ଆସୁଥିଲୁ। ଏଟା ଆମେ ବାଇକ୍‌ରେ ବସିଛୁଁ ଆଉ ଏଟା ବସ୍ ଷ୍ଟାଣ୍ଡ ନିକେ ଯାଉଛୁଁ କୁଚିଣ୍ଡାର। ତ ସେନେ ନାସ୍ତା ଟିକେ କର୍ମୁ ବୋଲି ଗଲୁ। ତ ଏଟା ବାବୁ ଦେଖଲା ଆଉ ଗାଡ଼ି ଗୁଟେ ଘିନବି କହେଲା ଗୋ। ତ ଏନ୍ତା ସାମାନ ପତର୍ ଦେଖି ପକାଲେ, ଖେଲନା ଖୁଲନି ଗାଡ଼ି ଗୁଡ଼ା ଦେଖି ପକାଲେ କିନି ସେ ମାନେ ନି ଛାଡ଼େ, ମାନେ ଘିନି ଦେବ ହେଲେ ଯେ କରି ସେ ଆଏବା, ନେଲେ ଏନ୍ତା ରନ୍ଦ କରିଦେବା ଯେ କିନି ପୁରା ଲାଜ୍ ଲୁଜନା ହେଇଯିବ, ଯେନ୍ କାନ୍ଦି ଦେବା ଯେ। ବେଲେ ଏଟା ଛୋଟିଆ ଗାଡ଼ିଟେ ଆମେ ଘିନିଦେଲୁ, ଯେନ୍ଟା କି 30 ଟଙ୍କା ପଡ଼ଲା। ଆଉ ସେ ବୁଝି ବି ଗଲା, ହଁ, ଟିନି ମାନେ ବଡ଼୍ ଗାଡ଼ି ଘିନି ଦିଅ ବୋଲି। ଆଉ ଏଇଟା ଆମେ ଆସ୍ଲୁ, ଆଉ ଏଇଟା ଗରମ ଗରମ ଜଲେବି ଆଉ ପିଆଜ ବାଲା ପକଡ଼ି ଏଇଟା ଖାଇଲୁ। ବାକି ମତେ ଟିକେ ପକଡ଼ିଟା ଟିକେ ହେତେ ଭଲ୍ ନାଇଁ ଲାଗଲା, ମାନେ ମତେ ଘରେ ବି ବନାଲେ ହେତେ ଖାଏନି ମୁଇଁ। ପକଡ଼ିଟା ମୋର୍ ପସନ୍ଦ ହୁଏ, ବାକି ପକଡ଼ି ଖାଏମା ବଇଲେ ବେଲେ ଏଟା ଖାଏନୁ ପକଡ଼ି। ଆଉ ଏଟା ଏଗ୍ ରୋଲ୍ଟେ ଖାଇବି କହିଲି ବେଲେ ଏଟା ଏଗ୍ ରୋଲ୍ ବନା ହଉଛେ ଦେଖୁନ୍। ଏଗ୍ ରୋଲ୍ ବାବୁ ଗୁଟେ ଖାଇଲା ଆଉ ମୁଇଁ ଗୁଟେ ଖାଇଲି। ତ ବାବୁ ଅଧା ଖାଇଲା, ଗୁଟେ ତ ଖାଇ ନି ପାରେ ଛୁଆ ଲୋକ୍ ବେଲେ ଅଧାଟା ତାର୍ ବାପା ଖାଇଲେ। ତାର୍ ବାପା ହେତେ ଖାଆନ୍ତ ନି, ବାକି ତାକର୍ ଲାଗି ହେଥିର୍ ଲାଗି ନି ଘିନି। ବେଲେ ବାବୁର୍ ଅଧାଟା ତାର୍ ବାପା ଖାଇଲେ। ଆଉ ଏଇଟା ଘରର୍ ଲାଗି ଆମେ ଫଲ୍ ମୂଲ୍ ନେମୁ ବୋଲି ଫଲ୍ ଦୁକାନ୍କେ ଗଲୁ। ଏଟା ଆଶା ଦିଦି ମାନେ କାଏଁ ମିଟିଂ ଥିଲା କାଏଁ ଯେ ଆସିଥିଲେ, ଏଇଟା ନାସ୍ତା ପତର୍ କରୁଥିଲେ। ଦେଖୁନ୍ କେତେ ଅଛନ୍ ଯେ। ଏଟା ଘରର୍ ଲାଗି ଆମେ ଆମ୍ ଯୁଡେ ବାଛୁଥିଲୁ। ଆଉ ବାବୁ କଦେଲ୍ ଦେଖଲା ବେଲେ, କଦେଲ୍ ଖାଇବି ବଏଲା ବେଲେ, ତାର୍ ଲାଗି କଦେଲ୍ ବି ଘିନିଦେଲୁ। ତ ଆମଟା ସରି ଆସ୍ଲାନ ବେଲେ କିନି ଏଖେନ୍ ଆମଟା ଯେତେ ଦିନ୍ ମିଲୁଛେ ଖାଇଥିସୁଁ ବୋଲୁଛୁଁ। ଆଉ ଏଇଟା ଆମ୍ ଆମେ ଘରର୍ ଲାଗି ଘିନିଥିଲୁ। ଏଟା ଦେଖୁନ୍, ବାବୁ କଦେଲ୍ ଖାଏବା।